ଏ ବୁଆ, ଆଜି ତୁଇ କାଁ କରୁଛୁ ଏ ବେଟି? ଇଟା ଗୋଟ୍। ଚାଲ୍ ତ ଯିମା, ଚାଲ୍, ଦୌଡ଼ ଦୌଡ଼। ଆଉ ହେ ହାଇ ହାଇ, ମୁଇଁ ଚୁଡ଼ି ପିନ୍ଧ। ୱାଓ, ଇଏ। Welcome to my Kavita Patel Sambalpuri vlog କେ ଆପଣମାନକୁ ସ୍ୱାଗତ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ତ ଆଜ୍ ବୁଧବାର ଏ, ଦେଖୁନ୍ ସକାଲେ ଇଟା 7 ବଜେ ନିକେ କେନ୍ତା ପାଏନ୍ ବର୍ଷୁଛେ, ପୁରା ରୁଝୁ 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 ରୁଝୁ। ଦେଖୁନ୍ କେତେ ପାଏନ୍ ବର୍ଷୁଛେ। ତ ତୁଷାରର ଏକ୍ଜାମ୍ ଅଛେ, ତ ରେନିକୋଟ୍ ଉଢ଼ି କରି ଗଲାନ, ନାଇଁ ଗଲେ ତ ନାଇଁ ଚଲେ, ଏକ୍ଜାମଟା ତ ଛୁଟି ନୁହେ। ତ କେତେ ପାଏନ୍ ବର୍ଷୁଛେ ଦେଖୁନ୍। ତ ମୁଇଁ ଆନି ଆଇଛେଁ ମୋର୍ ଏଟା ପିଇବାର୍ ଲାଗି ପାନି, ଗରମ୍ ପାନି। ତ ପାନିଟା ବର୍ଷୁଛେ ଯେ ଭଲ୍ ବି ଲାଗୁଛେ ଆଉ କେଚକେଚା ବି ଲାଗୁଛେ। ତ 4-5 ଦିନ୍ ହେଲାନ ଏତେ ଗରମ୍ ଲାଗୁଥିଲା ଯେ ବର୍ଷୁଛେ ତ ଟିକେ ଥଣ୍ଡା ଥଣ୍ଡା ଭଲ୍ ଲାଗୁଛେ। ଆଉ କେଚକେଚା ବି ଲାଗୁଛେ, କପଡ଼ା ଲତା ଶୁଖେ ନାଇଁ, କିଛି ନାଇଁ। ତ ଆଜ୍ କାଣା କାଣା ରନ୍ଧା ବଢ଼ା କରମି କି ଜାନେ। ତ ଆଜ୍ ତ ଏତ୍କି ବର୍ଷାରେ ମୁଇଁ ଦୁକାନ ଯାଇ ନାଇଁ ପାରେ ଫ୍ରେଣ୍ଡ। ତ ଦେଖୁଁ, ଗାଧି ବୁଡ଼ି କରି ରେଡ଼ି ହେଇକରି ଫେର୍ ଦେଖା ହେମା। ମୁଇଁ କାଣା କାଣା ରାନ୍ଧବି ଆପଣମାନେ ଦେଖବେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତ ଇନୁ ଘାଏ ବାଗିର୍ ବଇଥିଲି ଆଉ ବାହାରକେ ହେଟା ସଫା ସଫି କରିଦେଲି। ଆଉ ଝାଡ଼ୁ ଝଡ଼ା ଯେତେ ମାରିଦେଲି, ପିଆଜକେ ଟିକେ ସାଇଡ୍ କରିଦେଲି ଥିଲାଟା। ଆଉ ତାରପରେ ଦେଖୁନ୍, ଏଟା ଘରକେ ପଲେଇ ଆନିନ। ତ ରାତିକା ଏଟା 12 ବଜି ଯାଇଥିଲାନ। କାଲି ସେ ଟ୍ରାଇପଡ଼୍‌କେ ଫିଟିଂ କରୁଥିଲା ତୁଷାର, ତ ହେଥିର୍ ଭିଡ଼ିଓ ମାନେ ବନଉଥିଲି, ତ ହେଥିଲାଗି ରାତି ଆଉ ବର୍ତନକେ ମୁଇଁ ମାଞ୍ଜି ନାଇଁ ପାରିଲିନ, ବହୁତ ଲେଟ୍ ହେଇଗଲା। ତ ତୁଷାର ଡେଡି ହେଟା ମନା କଲେ, ଥାଇଦେ, ସକାଲେ ମାଞ୍ଜିବୁ ନ କହେଲେ, ତ ଏଟା ଥାଇ ଦେଇଥିଲି। ତ ଦେଖୁନ୍, ଏଟା ମୁଇଁ ମାଞ୍ଜି ଦଉଛେଁ ବର୍ତନକେ। ତ ମୋର୍ନୁ କେତେ ବର୍ତନ ସାନି ହେଇଯାଏସି କେନ୍ତା ଯେ। ଆଉ ଦୁଇ ଲୋକ୍ ତ ଅଛୁଁ, ଲେକିନ୍ ଏତେ ୟୁଜ୍ ନାଇଁ କଲେ ବି ଯେତେ ଦରକାର୍ ହେତେ ବାହାର୍ କଲେ ବି ହେତା, ଲେକିନ୍ ମୁଇଁ ବହୁତ୍ ଲୋଭିଆନ୍ ଏ ପୁରା ବର୍ତନର। ଯେନ୍‌କେ ଗଲେ ପୁରା ଘିନି ଆନ୍ସି, ଗୁଟେ ନା ଗୁଟେ, କିଛି ନା କିଛି ଗୁଟେ ଆନ୍ସି ହିଁ ଆନ୍ସି। ତ ତୁଷାର ଡେଡି ସାଙ୍ଗେ ଗଲେ ତ ସେମାନେ କହେସନ୍, କିଥି ଲାଗି ତତେ ନାଇଁ ଆନବାର୍ କଥା କହେସନ୍, ଯେନ ତୋର୍ କିଛି ନା କିଛି ଗୁଟେ ଖଙ୍ଗିଛେ, କେନ୍ ଡୁଆଟେ କି ଚାମୁଚ୍ ଗୁଟେ ହେଲେ ଘରକେ ନେବୁ, ଏତେ ଅଛେ ଆଉ ତତେ ନାଇଁ ହେବାର୍ ଯେତେ ହେଲେ ବି କହିକରି ହେଟା କହୁଥିସନ୍। ତ ଡିଜାଇନ୍ ନୂଆଟା ଦେଖଲେ କି ପୁରା ପସନ୍ଦ ଲାଗ୍ସି, ତ ଆନବାର୍ ମନ୍ ଲାଗ୍ସି ଘରେ ଯେତେ ଥିଲେ ବି। ଆଉ ମୋର୍ ନାନୀ ଗୁଟେ ଅଛେ, ସେ ବି ଇନ୍‌କେ ସମ୍ବଲପୁରକେ ଆସ୍ଲେ ତାର୍ ସାଙ୍ଗେ ବି ଆମେ ଏନ୍ତା ଯାଏସୁଁ ସପିଂ କରି। ତ ଏନ୍ତା ଷ୍ଟିଲ୍ ଦୁକାନ୍ କି କେନ୍ ସିଲଭର୍ ଦୁକାନ୍‌କେ ଗଲେ କିଛି ନା କିଛି ଏନ୍ତା ଆନ୍ସୁଁ। ତ ଆମର୍ ଇନ ସମ୍ବଲପୁରରେ ପୁରା ବହୁତ୍ ବଡ଼୍ ସିଲଭର୍ ଫ୍ୟାକ୍ଟ୍ରି ଅଛେ। କେନ୍ ଦିନ ମୁଇଁ ସେନ୍‌କେ ଯିମି ବେଲେ ଆପଣଙ୍କୁ ଭିଡ଼ିଓ ବନେଇ କରି ଦେଖାମି। ତ ତାୱା ଗୁଟେ ମୋର୍ ଆନବାର୍ ଅଛେ ସିଲଭର୍‌ର। ତ ମୋର୍ ନାନୀକେ ଟାକିଛେଁ, କେଭେ ସେ ଆଏତା ବେଲେ ଆମେ ଦୁହି ଲୋକ ଯାଏତୁଁ କହିକରି। ତ ଆମେ ଦୁହି ଜଣ ଯାଏସୁଁ ଆଉ ବହୁତ୍ ଟାଇମ୍ ହେନ ମାନେ ଦେଖସୁଁ ସବୁଆଡ଼େ ବର୍ତନ ମାନେ ବୁଲି ବୁଲି କରି ଆଉ ଆନ୍ସୁଁ, ତ ବହୁତ୍ ବଢ଼ିଆ ଲାଗ୍ସି। ତ ହେଥିର୍ଲାଗି କେନ୍ ଦିନ ସେ ଆସ୍ବା ବେଲେ ଯିମି, ତ ହେଟା ଭିଡ଼ିଓ ବନାଲେ ଆପଣଙ୍କୁ ବତାମି। ତ ଇନୁ ଦେଖୁନ୍, ମୋର୍ ବର୍ତନ ମଞ୍ଜା ସଇଲାନ ଦେଖୁନ୍। ତ ଇନୁ ମୁଇଁ ନେଇଯାଇଛେଁ ଚିଆ ସିଡ୍ସ ଆଉ ଇଟାକେ ମାନେ ଟିକେ ଉଷୁମ୍ ପାନି ଥି ବୁତରେଇ ଦେମି ଘଣ୍ଟେ ବାଗିର୍। ଆଉ ଇଟା ବୁତରିବା, ତାର୍ ପରେ ଏଥି ଓଟ୍ସ ଦେଇଦେମି। ଆଉ ଆଜିକା ଇଟାକେ ନାସ୍ତା କରମି। ତ ସବୁଦିନ ନାଇଁ ଖାଏଁ, କେଭେ କେଭେ ଖାଏସି ମନ୍ ଲାଗଲେ। ତ ଇଟା କ୍ୟାଲସିୟମ୍ ଇଥି ବେଶୀ ଥିସି, ତ ଜଣେ ବତାଲେ, ତ ହେଥିର୍ଲାଗି ଇଟା ରଖିଛେଁ, ମାନେ ଖାଇକରି ଦେଖୁଛେଁ, ମାନେ ବାତ୍ ଲାଗିର୍ ଭଲ୍ ଏ କହିକରି କହେଲେ, ବାତ୍ ଯାହାକେ ଧରିଛେ। ତ ଇନୁ ଦେଖୁନ୍, ଆମର୍ ନିନି ଇଟା ଶୁଇଛେ, ଆଉ ଇଟା କେତେ 8:30 ବଜୁଥିଲା, ନାଇଁ ଉଠିଥାଇ ସେ। ତ ଏଟାକେ ବୁତରେଇ ଦେଇଥିଲି। ତ ରାତିନୁ ଆକ୍ଚୁଆଲି ବୁତରାବାର୍ କଥା, ତ ରାତି ବୁତରାବାର୍ ଲାଗି ଭୁଲି ଯାଇଥିଲି, ତ ଏଟା ବୁତରେଇ ଦେଇଥିଲି। ତ ଇଟା ଦେଖୁନ୍ ଓଟ୍ସ, ଆମର୍ ନିନି ଇଟା କେଭେ କେଭେ ଖିଚଡ଼ି ବନେଇ ଦେସି, ଖାଏସି ଓଟ୍ସର। ତ ଏଟା 2 ଚାମୁଚ୍ ଇଥି ଦେଇଦେଲି। ଇଟା ମାନେ ଟିକେ ଡ୍ରାଏ ରୋଷ୍ଟ କରି କରି ରଖିଥିସି। ତ 2-3 ଚାମୁଚ୍ ଇଟା ଦେଇଦେଲି, ଆଉ ଘଣ୍ଟେ ଇଟା ଛାଡ଼ିଦେମି ବୁତରିବାର୍ ଲାଗି। ତ ତାର୍ ପରେ ଇଟା ବୁତରିବା ବେଲେ ଇଥି ଗୁଡ଼୍ ଦେଇଦେବେ, ଆଉ ଇଥି କଦେଲ୍ ଗୁଟେ ଦେଇକରି ଏଟା ନାସ୍ତା ଖାଏସନ୍। ବଢ଼ିଆ ଲାଗ୍ସି, ଲେକିନ୍ ଇଟା କାଣା କି ମିଠା ମିଠା ଲାଗ୍ସି ଯେ ମତେ ଏତେ ପସନ୍ଦ ନାଇଁ। ତ କେଭେ ମନ୍ ଲାଗଲେ ଏନ୍ତା ଖାଇଦେସି, ସବୁଦିନ ନାଇଁ, କେଭେ କେଭେ ବାଇଚାନ୍ସ ଖାଏସି। ତ ଫ୍ରେଣ୍ଡସ୍, ଇନୁ ଆମେ ଗାଧେଇ କରି ପଲେଇ ଆଇଲୁନ, ଆଉ ଇଟା ନାସ୍ତା ଖାଉଛୁଁ। ଦେଖୁନ୍ ମୋର୍ ନାସ୍ତା ଯେନ୍ ବତେଇଥିଲି। ହେଲୋ ଗାଇସ୍ କହିଦେ ତ ବେଟି ଟିକେ। ହେଲୋ ଗାଇସ୍ କହିଦେ। ତ ଏଛେନ୍ ରନ୍ଧାବଢ଼ା ଷ୍ଟାର୍ଟ କରମି। ଇଟା ହେଇଗଲା ନ 11। ତ ଚାଲୁନ୍ ଦେଖମା କାଣା କାଣା ରାନ୍ଧୁଛେ। ଭିଡିଓରେ କଣ୍ଟିନ୍ୟୁ ରହୁନ୍। ତ ଆଜକା ରାନ୍ଧମି ମୁଇଁ ଗୁଟା ଗୁଟା ପୁଟଲ୍ ଆଉ ଆଲୁର ଗୁଟେ ମାନେ ସୁଖା ଟାଇପର ସବଜି, ଆଉ କୁଲମୋ ଶାଗ୍ ରାନ୍ଧମି ଆଉ ଦାଏଲ୍। ତ ଆପଣମାନେ ଦେଖୁନ୍। ତ ଇଟା ପୁଟଲ୍‌କେ ଛାଞ୍ଚି ନେଇଥିଲି ଆଉ ତାର୍ ସ୍କିନ୍‌କେ ଆଉ କାଟିକରି ଏଟା ନେଇଯାଇଥିଲି। ତ ହେଟା ଗୁଟେ ସାଇଡ୍‌ରେ ଭଜା ହେବାର୍ ଲାଗି ବସେଇଦେଲି। ଆଉ ଇଆଡ଼େ କୁଲମୋ ଶାଗ୍‌କେ ପରଝିବାର୍ ଲାଗି ଏଟା ଲେସୁନ୍‌କେ ଦେଇ ଦେଇଥିଲି ଆଉ ଟମାଟର ଆଉ ଲେସୁନ୍‌ରେ ଖାଲି ପରଝିମି। ତ ଏଟା ନିନି ଆମର ଏତ୍କି ବେଲ୍ ଶୁଇକରି ଏଟା ଉଠିଗଲାନ। ଆଉ ଏନୁ ମୋବାଇଲ ଦେଖ ଆଡ଼େ। ହ୍ୟାଲୋ ଗାଇସ୍ କହ। ତ ଫ୍ରେଣ୍ଡସ୍, ଦେଖୁନ୍, ଇନ ମୁଇଁ ପୁଟଲଟା ମୋର୍ ଭାଜି ହେଇଗଲାନ, ତ ଏଟାକେ ଉଲଚି ଦଉଛେଁ। ଆଉ ତାର୍ ପରେ ଆଲୁକେ ଦେଇକରି ଭାଜି ଦେମି। ଆଉ ଇଆଡ଼େ ହେଟା ଟମାଟରକେ ଦେଇ ଦେଇଛେଁ, ଲେସୁନ୍ ଆଉ ସୁରସୋ ଲେସୁନ୍ ଦେଇକରି ଟମାଟରକେ ଦେଇ ଦେଇଛେଁ। ଆଉ ଦାଲ୍‌କେ ହେଟା ପରଝି ଦେଲି। କୁଲମୋ ଶାଗ୍ ଆର୍ ଦାଲ୍ ଦେଇକରି ହେଟା ବନେଇଥିଲି। ତୁଷାର ଡେଡି ହେନ୍ତାଟା ଟିକେ ବେଶୀ ପସନ୍ଦ କରସନ୍, ତ ମୁଗ୍ ଦାଲ୍ ଦେଇକରି ବନେଇଥିଲି। ତ ଇନୁ ଦେଖୁନ୍, ଆଲୁକେ ମୁଇଁ ଦେଇଦେଲି ହେଥି, ଆଉ ହେଥି ନୁନ୍ ଟିକେ ଦେଇ ଦେଇଛେଁ ଆଉ ହଲ୍ଦି ଟିକେ ଦେଇକରି ହେଟା ଆଲୁଟା ବି ମୋର୍ ଭାଜି ହେଇଗଲାନ, ଉଲଚି ଦେଲିନ। ତ ପୁଟଲ୍ ଥି ପହେଲାନୁ ହେଟା ନୁନ୍ ଦେଇ ଦେଇଥିଲିନ। ତ ଇଆଡ଼େ ଦେଖୁନ୍, ପିଆଜ୍ ଏଟା ଭୁଞ୍ଜି ଦେଉଛେଁ, ଆଉ ଏଟା ଭୁଞ୍ଜି ହେଇଗଲା ମୋର୍ ପୁଟଲ୍ ଆଉ ଆଲୁଟା। ତାର୍ ପରେ ଆଉ ଇଥି ଦେମି ଅଦା ଲେସୁନ୍ ପେଷ୍ଟ, କାଲକା ଯେନ୍ ବାଟିଥିଲି ହେଟା ବଞ୍ଚି ଯାଇଥିଲା, ତ ହେଟା ଦେଇ ଦଉଛେନ। ଆଉ ସିଲେ ଆଉ ମସଲା ନାଇଁ ବାଟିନ ଆଜକା, ଯେନ୍ ବାଟସି ମୁଇଁ ଡେଲି। ତ ଇଟା ଦୁଇଟା ଟମାଟରକେ ପୁଟଲ୍ ଥି ଦେମି, ହେଥିର୍ ଲାଗି ଏଟା କାଟୁଛେଁ। ତ ଇନୁ ତ ଅଧା ଟମାଟର ଏଛେନ୍ ଆମର୍ ନିନି ଖାଏବା, ତ ତାକେ ଭୋକ୍ ଲାଗୁଥିଲା, ତ ହେଟା ଭାତ୍ ଦେଇ ଦେଇଥିଲି ଗିନା ଥି, ତ ହେଟା ବିଛି ବିଛି ଖାଉଥିଲା। ତ ଇନୁ ଦେଖୁନ୍, ମୁଇଁ ହଲ୍ଦି ଦେଇଦେଲି ଆଉ ମିର୍ଚା ଗୁଣ୍ଡ ଟିକେ ଦେଇ ଦେଇଛେଁ, ମାନେ କଲର୍ ମିର୍ଚା। ଆଉ ତାପରେ ସେଟା ମୁଇଁ ସବୁ ପ୍ରକାରର ମିକ୍ସ ଗୁଟେ ମସଲା ବନେଇ କରି ରଖିଛେଁ, ହେ ମସଲାକେ ଦେଇଦେଲି ଏଛେନ୍। ଆଉ ଏଥି ପାଏନ୍ ଟିକେ ଦେଇଦେମି, ଆଉ ଇଟା ମସଲାଟା ଭୁଞ୍ଜି ହେବାର୍ ତକ୍। ତାର୍ ପରେ ଢାପି ଦେଇଥିଲି, ତ ଭୁଞ୍ଜି ହେଲା। ତାର୍ ପରେ ଇନୁ ଦେଖୁନ୍, ପୁଟଲ୍ ଆଉ ଆଲୁକେ ଇଟା ଦେଇଦେଲି, ଆଉ ଢାପି ଢାପି କରି ଟିକେ ଇଟାକେ ଭାଜ୍ମି, ଆଉ ପଛେ ପାନି ଦେମି, ଏଛେନ୍ ନାଇଁ ଦିଏଁ। ତ ଦେଖୁନ୍, ଇନୁ ପୁଟଲ୍ ଆଲୁ ମୋର୍ ହେଟା କଷା ହେଉଛେ। ଏନ୍ତା ମାନେ 10 ମିନିଟ୍ ବାଗିର୍ ଏନ୍ତା ଢାପି ଢାପି କରି କଷମି, ଯେନ୍ତା କି ମସଲାଟା ତାର୍ ଭେଦବା। ତାର୍ ପରେ ଯାଇକରି ହେଟା ଦେଖୁନ୍, ଏଟା ଢାପି ଢାପି କରି 10-15 ମିନିଟ୍ କଷି ସାରିଛେଁ। ତାର୍ ପରେ ଏଟା ପାନିକେ ଦେଇଦେଲି ଟିକେ, ଆଉ ଟିକେ ମାନେ ଫୁଟବା କହିକରି। ତ ପାନି ଦେଇକରି ହେଟା ତାର୍ ପରେ ଫେର୍ 10 ମିନିଟ୍ ବାଗିର୍ ହେଟା ମାନେ ମିଡିୟମ୍ ଆଞ୍ଚରେ ଥାଇ ଦେଇଥିମି। ତ ସିଆଡ଼େ ଆମର୍ ଫୁଲ୍ ଗଛ୍ ଗୁଟେ ଢରି ଯାଇଛେ, ତ ତୁଷାର୍‌କେ ଡେଡିକେ ହେଟା ଫୋନ୍ କରି କରି କହିଥିଲି କି ଆସିକରି ହେଟା କାଟ୍‌ବ କହିକରି, ତ ଇମାନେ ବି ଆସିଗଲେନ। ତ ଆଜକା ମୁଇଁ ହେଟା ଲେଟ୍‌ରେ ରାନ୍ଧୁଥିଲି, ତ ଯାଇକରି ହେଟା ବାହାରକେ ଏଛେନ୍ ଦେଖମି ଇମାନେ କେନ୍ତା କେନ୍ତା କରବେ ଯେ। ତ ନିନି ହେଟା ଆମର୍ ଦେଖୁନ୍ ଭାତ୍ ଖାଉଥିଲା, ତ ଏତ୍କି ପତ୍ରେ ରଖମି। ଦେଖୁନ୍, ହେଟା ପାନି ଟିକେ ଦେଇ ଦେଇଥିଲି, ଏକଦମ୍ ବେଶୀ ପାନି ବି ନାଇଁ ଦେଇ। ତ ଆଜକା ଏନ୍ତା ସୁଖା ସୁଖା ରଖମି କହୁଛେଁ। ତ ତରକାରୀ ତ ସବୁଦିନ ଖାଉଛୁଁ, କେତେ ହେଲେ ସେ ଝୋଲ୍ ତରକାରୀ ସବୁଦିନ ଖାଉଥିବ, ତ ଦିନେ ଅଧେ ଏନ୍ତା ଖାଏମା କହିକରି ଏଟା ରଖଲି। ତ ଇଟା ଦେଖୁନ୍, ଇ ଫୁଲ୍ ଗଛଟା ଢଲି ଯାଇଛେ, ତ ଇଟାକେ କାଟି କରି ଏଛେନ୍ ଅଲଗେଇ ଦେବି। ଆଉ ଇନୁ ହିଁ ମାୟା ଗଛ ଯୁଡ଼େ, ସେଦିନ ଯେନ୍ ଆପଣଙ୍କୁ ଦେଖେଇଥିଲି, ସେ ମାୟା ଗଛ। ଡେଡି ଇଥି କାଁ କରୁଥିଲେ ରେ? ଟାଟୁ। କାଟୁ? ହଁ। ଏ ବୁଆ, ଆଜି ତୁଇ କାଁ କରୁଛୁ? ଟାଟୁ। କାଟୁ କରୁଛୁ? କାଣେ କି? ବିହା। ବିହା ଫେର୍ କାଟୁ କରୁଥିଲା? ହେଁ? ହଁ। କାଣେ ରେ? ଚାବା। ଚାବା? ହଁ। କାଣେ ରେ ବେଟି ଇଟା? ଗୋଟ୍। ଚାଲ୍ ତ ଯିମା, ଚାଲ୍, ଦୌଡ଼ୁ, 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 ଦୌଡ଼ୁ। ଗୋଟ୍ ନିକେ ଯିମା, ଦୌଡ଼ୁ, ଦୌଡ଼ୁ। ଦୌଡ଼ୁ, ଦୌଡ଼ୁ। ଚପଲ କାଁ କଲୁ ରେ? କେନୁ? ତ ଫ୍ରେଣ୍ଡସ୍, ଦେଖୁନ୍, ଆମର୍ ନିନି ଇଟା ଛେଲ୍ ଚରଉଥିଲା। ଲୋକ୍ ଗୁଟେ ଛେଲ୍ ଚରେଇ ଆନିଥିଲା ଯେ ତାକେ ଦେଖିକରି ଏତେ ଉସତ୍ ଯେ ନାଇଁ କହୁନ। କାହାକେ ତ ହେଲେ ଡରତା, ଗାଏ, ବଲଦ୍, ଛେଲ୍ କିଛିକେ ନାଇଁ ଡରବାର୍। ଆଉ ସିଆଡ଼େ ଦୁହି ବାପ ସେଟାକେ କାଟି କରି କାମ କରୁଥିଲେ, ସେ ଡାଲ୍ ମାନେ ତୁଷାର ଫିକୁଥିଲା, ଏଟା କାଟୁଥିଲେ ତୁଷାରର ଡେଡି, ମାୟା ଗଛକେ ଜଗାବେ। ତ ଦେଖୁନ୍, ଇଟା ବଜିଗଲାନ 3। ସବୁ କାମ ସାରୁନ୍ ସାରୁନ୍ ପୁରା 3 ଉପରେ ହେଇଥିଲାନ, ମୋର୍ ଖାଇବାର୍ କେ ତ 3:30 ପାଖାପାଖି ହେଇଥିଲାନ। ତ ଇଟା ଦେଖୁନ୍, ଦାଏଲ୍ ଭାତ୍ ଆଉ ମୋର୍ କୁଲମୋ ଶାଗ୍ ଆଉ ଏଟା ପୁଟଲ୍ ଆଲୁ କଷା। ତ ଇଟା ଦୁହି ମା ଝି ଆମେ ଖାଉଛୁଁ। ତ ମୋର୍ ଖାଇଲା ବେଲେ ଏଟା ନିନି ମୋର୍ ନୁସାନି ଘାଣ୍ଟି ହଉଥିବା ଆଉ ସେ କିଛି ଗୁଟେ ଖାଉଥିବା ଆଉ ମତେ କିଛି ଖୁଏଇ ଦଉଥିବା, ଏନ୍ତା କରୁଥିସି। ତ ଆଜିର ଏଟା ପୁଟଲ୍ ଏଟା ତୁନ୍‌ଟା ବହୁତ ପୁରା ଟେଷ୍ଟି ବନିଥିଲା, ବହୁତ ବଢ଼ିଆ ଲାଗୁଥିଲା। ଏନ୍ତା ମୁଇଁ ନାଇଁ ବନେଇଥାଇ, ଏଟା ପହେଲା ବନେଇଛେଁ ଇ ଟାଇପ୍‌ର। ତ କୁଲମୋ ଶାଗ୍‌ଟା ବି ବହୁତ ସୁଆଦ୍ ଲାଗୁଥିଲା। ଏନ୍ତା ଆପଣମାନେ କେଭେ ବନେଇ କରି ଦେଖବେ। ତ ଦେଖୁନ୍, ଇଟା ନିନି ଆମର୍ କାକିର୍ ଖାଉଛେ। ତ ଭିଡିଓଟା କେନ୍ କେନ୍ ନୁ ଦେଖୁଛନ୍ ଯେ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଆଉ ସମ୍ବଲପୁର ନୁ କେନ୍ ମୋର୍ ନାନୀ ବହେନ୍ ମାନେ ଦେଖୁଛନ୍, ସେମାନେ କମେଣ୍ଟ କରି କରି ବତାବେ। ଆଉ ଇଟା ଦେଖୁନ୍, ଆମର୍ ଖାନା ପିନା ଇଟା ଘାଏ ଘାଏ ନାଇଁ ସରବାର୍। ଇଟା ଲୁଟୁଛେ ନିନି ଆମର୍, ଆଉ ମତେ ଖୁଏଇ ଦଉଥିଲା ଇଟା। ତ ଯା ତୁଇ କହି କରି ହେଟା ମୁଇଁ କହୁଥିଲି ବେଲେ ନାଇଁ ନାଇଁ କରୁଥିଲା। ଆଉ ଇଟା 3:30, 4 ବଜେ ଆଡ଼େ ଖାଏବ ବେଲେ ଆଉ ରାତି କାଣା ଖାଏବ, ପୁରା ଭୋକ୍ ଇଏ ହେଇଯାଉଛେ। ତ ଖାଏବାରଟା ବି ବହୁତ୍ ଲେଟ୍ ହେଇଗଲାନ ଆଜକା। ଏନ୍ତେ ତ ନର୍ମାଲି ମାନେ 2 ନୁ 2:30 ବଜେ ତକ୍ ଖାଇଦେସୁଁ, ଲେକିନ୍ ଆଜ୍ କାମ୍ ଲାଗିର୍ ବୋଲି ବହୁତ୍ ଲେଟ୍ ହେଇଗଲା। ରେ। ଚୁଡ଼ି। କାଁ କରୁଛୁ? ପିନ୍ଧୁ, ପିନ୍ଧୁ। ଇନୁ ରଖ, ଇନୁ ରଖ, ଇନୁ ରଖ। ରଖ, ରଖ, ରଖ। ମମିଟାକେ ପିନ୍ଧୁଛୁ? ଏ ବୁଆ। ଏଁ? ହଁ, ଦିଅ, ଦିଅ, ଦିଅ। ହାଏ ଗାଇସ୍ କହିଦେ ଇଆଡ଼େ। ଆଉ ହାଏ। ହାଏ, ହାଏ, ମୁଇଁ ଚୁଡ଼ି ପିନ୍ଧୁଛେଁ କହ। ଚୁଡ଼ି ପିନ୍ଧୁଛେ ରେ ଆମର୍ ଲାଡୁ। କାହାର ଚୁଡ଼ି ଆଏ ରେ ବେଟି? ମମିଟେ। ମମିଟେ? ଓହୋ। ୱାଓ, ଇଏ। ନାଇସ୍ କହିଦେ। ନାଇସ୍, ୱାଓ। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ସନ୍ଧ୍ୟା ବେଲର୍ ଭିଡିଓ ଥିଲା। ମୁଇଁ ବନେଇ ଦେଇଥିଲି ମ୍ୟାଗି, ଦୁହି ଛୁଆକେ ଖାଇବେ କହିକରି, ଯେ ତୁଷାରର ରକମ୍ କାଣେ ଦେଖବେ, ମ୍ୟାଗି ଖାଇବାର୍ ଲାଗି ଇଟା ବନେଇଛ, ଏନ୍ତା ଅଲଗା କିଛି ହେଲେ ବନେଇ ଦେଇଥିତ କହିକରି ପୁରା ଖାଇବାର୍ ବିଲକୁଲ ମନ୍ ନାଇଁ କରୁଥାଇ। ତ ଏଟା ଫିର୍ ତାକେ ଠଗଲି ବେଲେ ହେଟା ଫିର୍ ଖାଉଥିଲା। ତ ଆଜ୍ ଫିର୍ ଖାଇଦେ ବେଟା କହିକରି ହେଟା ଭୁରତଉଥିଲି। ତ ନନି ଆମର୍ ଦେଖୁନ୍ ଖାଉଛେ। ତ ଟିକେ ଇଟା ସେ ଅଟା ଦୁଇଟା। ଆଉ ଗୁଟେ ଆଉଥିଲା ଯେନ୍ ବ୍ରାଉନ୍ କଲର୍, ହେଟା ଭଲ୍ ଲାଗ୍ସି। ହେଟା ନାଇଁ ନ ବେଟା। ଆଜ୍ ଫିର୍ ଖାଇ ଦେଇଥା। ଏଟା ତ ଦୁକାନେ ବି ନାଇଁ। ହଁ ତ। ସେ ବିସ୍କୁଟ ଅଛେ, ତୁଇ ଖାଇବୁ। ଦିଲ୍ ବାଲା ବିସ୍କୁଟ। ଗାଇସ୍ ମାନକୁ ହେଲୋ ଗାଇସ୍ କହେସନ୍। ହାଡ଼େ ଦେଖି କରି। ହଁ? ହାଡ଼େ ଦେଖି କରି ହେଲୋ ଗାଇସ୍। ହଁ, ହେନ୍ତା। ମାନେ ଦେଖୁଛନ୍ ତତେ। ଡାନ୍ସ କର, ଡାନ୍ସ କର। ତୋବା, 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 ତୋବା। ଚલો, ଡାନ୍ସ କର, ଚલો। ଚલો। ତୋବା, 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 ତୋବା। ଚલો, ଡାନ୍ସ କର। ତୋବା, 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 ତୋବା। Stand up. Mummy, Mike କେବେ ଆଇବା? ମାଇକ୍ କେବେ ଆଇବା? ମାଇକ୍ କେବେ ଆଇବା? ମାଇକ୍ କେବେ ଆଇବା? କାଲି ଆଇବା, କାଲି ଆଇବା, କାଲି ଆଇବା, କାଲି। କାଲି ଆଇବା, କାଲି ଆଇବା, କାଲି ଆଇବା। ବାଜି ଯିବା, ମୁଡ୍, ମୁଡ୍, ମୁଡ୍ ଖାଇ କରି ବାଜି ଯିବା ଇନୁ ଖଟେ। ତ ଦେଖୁନ୍, ଇଟା ରାତି 11:30 ବଜେ ନିକେ ଇଟା ଦୁହି ଛୁଆ ପପକର୍ନ ଖାଏମୁ କହେଲେ। ତ ଇଟା ପ୍ୟାକେଟ୍ ବାଲାଟା ଥିଲା, ତ ଟିକେ ଲେସରାଲା ଟାଇପ୍‌ର ହେଇଥିଲା। ତ ତାୱା ଥି ଟିକେ ତାକେ ସେଙ୍କି ଦଉଥିଲି ମୁଇଁ, ଆଉ ସେଙ୍କି କରି ଦେଲି ବେଲେ ଇଟା ଦୁହି ଜନେ ଇଟା ଖାଉଥିଲେ ଆଉ ଖେଲୁଥିଲେ। ଏମାନଙ୍କୁ ଏଛେନ୍ 12:30 ନାଇଁ ହେଲେ ଝୁମରା ପଡ଼ବା, ଏମାନଙ୍କୁ ନାଇଁ ଝୁମରା ପଡ଼େ, ପୁରା ଖେଲୁଥିସନ୍। ରାଏତ୍‌ଟା ଯେତ୍କି ପୁରା ଦିନ୍ ବାଗିର୍ ଲାଗୁଥିସି, ଆଖି ଥି ଘାଏ ଘାଏ ଝୁମରା ନାଇଁନ। ତ ତୁଷାରର ଏକ୍ଜାମ୍ ଅଛେ, ତାର୍ ଡେଡି ଯେ କହୁଥିଲେ ତୁଇ ପଢ଼, ତୁଇ ଛୁଆ ସାଙ୍ଗେ ମସ୍ତି ନାଇଁ କର କହିକରି। ତ ଫାଇନାଲି ଦେଖୁନ୍, ଆପଣମାନଙ୍କୁ ବହୁତ ୱେଟ୍ କରବାର୍ କେ ପଡ଼ଲା କି ଟ୍ରାଇପୋଡ୍ ଦେଖାବାର୍ ଲାଗି, ତ ଆପଣମାନେ ରାଗ ହେଇଯାଉଥିବେ। ତ ଦେଖୁନ୍, ଏଇଟା ଗଲା ମାନେ କାଲିରର୍ ଭିଡିଓ ଥିଲା। ତ ଏଇଟା ଡିଜିଟେକ୍‌ର LED ring light tripod ଏ। ତ ଇଥି ଲାଇଟ୍ ବି ଅଲରେଡ଼ି ଆଏସି, ତାର୍ ଷ୍ଟାଣ୍ଡ ବି ଇଟା ଆଏସି, ସେଟ୍ ହେଇକରି ପୁରା ଆଇଥିଲା। ତ ଇଟା ମତେ ପଡ଼ିଥିଲା 1100 ଟଙ୍କା। ତ ଅଫର୍ ଥିଲା ତ 1100 ପଡ଼ିଥିଲା, ତ ଏଛେନ୍ ତାର୍ ରେଟ୍ ହେଇଯାଇଛେ 1300। ତ ଅଫର୍ ମାନେ ଇଟା ଫ୍ଲିପକାର୍ଟରେ ମୁଇଁ ମଗେଇଥିଲି। ତ ଅଫର୍ ତାର୍ ଦେଖିକରି ମଗାବେ କି କେତେବେଲେ ଘାଏ ଘାଏ ବହୁତ ମାନେ ପ୍ରାଇସ୍ ମାନେ ତାର୍ ସଡନଲି କମି ଯାଏସି, ଆଉ ଘାଏ ଘାଏ ବେଶୀ ବଢ଼ି ଯାଏସି। ତ ଇଟା ତୁଷାର ମିସ୍ତ୍ରୀ ଆମର୍ ଇଟା କହେଲା କି ମମି, ଇଟା ମୁଇଁ ଫିଟିଂ କରମି ଆଉ ମୋର୍ ଭିଡିଓ ବନାବ କହିକରି ଏଟା ତାକେ କେତେ ଉସତ୍ ଲାଗୁଥିଲା। ତ ଏନ୍ତା ଏନ୍ତା କାମ୍ କରବାର୍ ଲାଗି ତ ସେ ଆଘୁଆ ଏ, ପୁରା ମିସ୍ତ୍ରୀ ଗୁଟେ ଫେଲ୍ ମାରିଦେବା। ତ ଦେଖୁନ୍, ଇଟା ସବୁ ପୁରା ନିଜେ ଫିଟିଂ କରିଛେ, ମିଛି ନାଇଁ। ମତେ ତ ଆସେ ନାଇଁ ଏନ୍ତା ଏନ୍ତା ଜିନିଷ୍ ମାନେ ସବୁ କରବାର୍ ଲାଗି। ତ ଇଟା ସବୁ ଗୁଟେ ଗୁଟେ କରି ଖୁଲି କରି କେନ୍ଟା କେନ ଲଗାବାରେ ସବୁ ଲଗେଇ ଲଗା କରି ପୁରା ରେଡି କରିଛେ। ତ ନିନି ଆମର୍ ଇନୁ ଖଟ୍ ଉପରେ ଅଛେ, ତାର୍ ପୁରା ଛଟପଟ କାଣେ ଦେଖବି, କେତେବେଲେ ତଲକେ ଉତରିମି କହିକରି। ତ ତାକେ ତାର୍ ଡେଡି ଯେ ପୁରା ବାନ୍ଧି କରି ରଖିଥିଲେ, ମାନେ ଡରେଇ କରି କି ତୁଇ ତଲକେ ନା ଉତରୁ, ମମି ମାଡ଼ ଦେବେ କହିକରି ହେନ୍ତା ତାକେ ଡରେଇଥିଲେ। ତ ଫିର୍ ଏଟା ଡରିଥିଲା, ଉପରେ ଏଟା ଥିଲା। ତଥାପି ଦେଖୁନ୍ କେନ୍ତା ଆଇକରି ଡୁଙ୍ଗୁଛେ ଯେ ତାର୍ ମନଟା ଖାଲି ତଲେ ଅଛେ, କେତେବେଲେ ମୁଇଁ ଉତରିତି ଇ ସବୁକେ ଚିତି ଟାମେଡ଼ତି କହିକରି। ତ ଏଟା 5 ଫିଟ୍‌ର ଅଛେ, ତାର୍ ଷ୍ଟାଣ୍ଡଟା 5 ଫିଟ୍ ଅଛେ। ଆଉ ତାର୍ ରିଙ୍ଗ ଲାଇଟ୍‌ଟା ଲାଗଲେ ଏଟା ଆହୁରି ମାନେ ଉଚ୍ଚା ହେଇଯିବା। ତ ଇଥି ରିଲ୍ସ ବନାବାର୍ ଲାଗି ବହୁତ ବଢ଼ିଆ, ତାର୍ ଲାଇଟ୍ ପୁରା 10 ପ୍ରକାରର୍ ଅଛେ, ଲାଇଟ୍ ମାନେ ଚେଞ୍ଜ କରି ପାରବେ ଆପଣମାନେ, ବହୁତ ବଢ଼ିଆ ଏଟା ସୁବିଧା ହେସି। ତ ଆପଣମାନେ ଦରକାର ତ ତାର୍ ଲିଙ୍କକେ ମୁଇଁ ପଠେଇଦେମି, ମାନେ ଡିସ୍କ୍ରିପସନ୍ ବକ୍ସରେ ଦେଇଦେମି, ତ କମେଣ୍ଟ କରି କରି ବତାବେ ମତେ। ତ ଦେଖୁନ୍, ଇଟା ଫିଟିଂ କଲାନ ଆମର୍ ତୁଷାର ମିସ୍ତ୍ରୀ। ତ ଇଟା 7 ଦିନ ତାର୍ ରିଟର୍ନ ଇଏ ଅଛେ। ତ ମୋରଟା ଡେଲିଭରି ବହୁତ ଜଲ୍ଦି ହେଇଯାଏସି। ଇଟା ମୁଇଁ ସକାଲେ ଅର୍ଡର ଦେଇଥିଲି, ଆଉ ଆର ଦିନ ସନ୍ଧ୍ୟା, ମାନେ ହଁ, ଆର ଦିନ ସନ୍ଧ୍ୟାକେ ଇଟା ଆସିଯାଇଥିଲା। ତ ଫାଷ୍ଟ ଡେଲିଭରି ହେସି ସବୁ ସାମାନଟା ମୋର୍। ତ ଇଟା ଦେଖୁନ୍, ପୁରା ଫିଟିଂ କରି କରି ଦେଖୁଥିଲୁ, ବଢ଼ିଆ ପୁରା ଭଲ୍ ହେଉଥିଲା। ତାର୍ ଲାଇଟିଂ ବହୁତ ବଢ଼ିଆ ଅଛେ। ଆଉ ଇଟା କିଚେନ୍‌ରେ ଆନିକରି ଇଟା ତୁଷାର ମତେ ଏନ୍ତା ଇଏ କରବ, ଆଉ ଇଟା କହିକରି ମତେ ସମଝଉଥାଏ। ତ ହଁ କହିକରି ଏଟା ମୁଇଁ ତାକେ ବତଉଥିଲି, ଇଟା ଇ ବତରେ ରଖବ, ଏନ୍ତା ରଖବ କହିକରି ଇଟା ସବୁ ଦେଖୁଥିଲା ଆଉ ଚେକ୍ କରୁଥିଲା ଆଉ ମତେ ବୁଝଉଥିଲା। ତ ମୋର୍ ବୁଆ ନୁ ବି ବଢ଼ି କରି ଆଏ ଛୁଆଟା ମୋର୍। ତ ଦେଖୁନ୍, ଇଟା କେତେ ବଜିଥିଲା ନ? ହଁ, 12 ବଜି ଯାଇଥିଲା ନ। ତ ଇଟା କାଲିରର୍ ଭିଡିଓ ଥିଲା, ମାନେ ତ ଇଟା କେତେବେଲେ ନାଇଁ ସରବାର୍ ଇତାର୍ ଫିଟିଂ କାମ୍। ତ ଆପଣମାନେ ଦେଖୁନ୍, ଇଟା ତୁଷାରର ଆମର୍। ଇନୁ ବତଉଥିଲା ତୁଷାର ମତେ, ଇନୁ ଲାଇଟ୍ ତାର୍ ଚେଞ୍ଜ କରବ, ଏନ୍ତା କରବ କହିକରି ସବୁକେ ବତଉଥିଲା। ସେଥେନ ମତେ ପୁରା କିଛି ନା ଜାନଲା ଲେଖେଁ, ତ ହଁ କହୁଥିଲି ଆଉ ଦେଖୁଥିଲି। ଆଉ ଏଇଟା ତୁଷାରର ଡେଡି ଯେ ସବୁ ଆମର୍ ରକମ ଦେଖୁଥିଲେ ଦୁହି ମା ପୁଅର, ଆଉ ହସୁଥିଲେ ଖାଲି। ତୁମର୍ ମାନକର୍ କେତେବେଲେ ସରବା କାମଟା, ମୁଇଁ ଚୁପଚାପ ଖାଲି ଦେଖୁଛେଁ। ଆଜ୍ ରାଏତ୍ ଭେର୍ ନାଇଁ ଶୁଅ, ଦୁହି ମା ପୁଅ ଖାଲି ଏଥି ଟାମ୍ବଡୁଥ କହିକରି ଏଟା କହୁଥାନ୍ ଆଉ ଦେଖୁଥାନ୍ ରକମକେ ଦୁହି ଜଣକର୍। ତ ଦେଖୁନ୍, ଇଟା କେତେ ଉସତ୍ ତାହାକେ ଲାଗୁଥିଲା ତୁଷାରକେ ଯେ ନାଇଁ କହୁନ୍। ତ ଏନ୍ତା ଏନ୍ତା ଜିନିଷ୍ ଲାଗି ପୁରା ନାଇଁ କହୁନ୍ ନ, ପୁରା ଆଗକେ ଥିସି, କେନ୍ ମିସ୍ତ୍ରୀ ସାମାନ, କେନ୍ କାଣେ ଇଲେକ୍ଟ୍ରିର କେନ୍ସି ସାମାନ ଛିବାର୍ ଲାଗି। ଆଉ ଇଥି ସେ ନିନିର୍ ବି ଆମର୍ ହାଲବାଲ୍ ନାଇଁ ଯାଉଥାଏ। ତ ମୁଇଁ ତାକେ ବତଉଥିଲି କି ଦେଖ୍, ଏନ୍ତା ଏନ୍ତା ରଖମି ଆଉ ଏନ୍ତା ଭିଡିଓ ବନାମି କହିକରି ତାକେ ଡିଟେଲ୍ ବତଉଥିଲି ବେଲେ, ନାଇଁ ଏନ୍ତା ନାଇଁ, ଏନ୍ତା ରଖବ, ସେନ୍ତା ରଖବ କହିକରି ସେ ମତେ ଉଲ୍ଟା ସମଝଉଥିଲା। ତ ଇନୁ ଦେଖୁନ୍, ତଥାପି ତାର୍ ସୁବିଧା ନାଇଁ ହଉଥିଲା, ତ ନାଇଁ ଇଟା ଏନ୍ତା କରବ କହିକରି ଫେର୍ ଘାଏ ମତେ ଇଟା ବତଉଥିଲା। ତ ଇଟା ମତେ ଲାଗଲା କି ବେଶୀ ଦାମ୍ ପଡୁଛେ, ଲେକିନ୍ ମଗେଇ ଦେଖସିଁ ତ କେନ୍ତା ବାହାରବା ଯେ, ଭଲ୍ ବାହାରବା କି ନାଇଁ, ନାଇଁ ହେଲେ ରିଟର୍ନ କରମି କହେଲି। ତ 1100 ଟଙ୍କା କହେଲେ ବି ଇନୁ ନାଇନ, ଅଯଥା ଖର୍ଚ୍ଚା ହେବାକେ ଲାଗ୍ସି ମତେ ଏନ୍ତା ଏନ୍ତା ଖର୍ଚ୍ଚା ମାନେ। ତ ଗୁଟେ ଜରୁରୀ ଥିଲା, ହେଥିର୍ ଲାଗି ମଗାଲି। ତ ଆଉ ଗୁଟେ ଯେନ୍ ପହେଲା ଟ୍ରାଇପଡ୍ ମଗେଇଥିଲି, ହେଟା 2 ଦିନ ୟୁଜ୍ କରିଥିଲି ଆଉ ହେଟା ଭାଙ୍ଗି ଯାଇଥିଲା। ତ ଭାଙ୍ଗି ଯାଇଥିଲା ତ ହେଟା ରିଟର୍ନ ଥିଲା ତାର୍ 7 ଦିନର୍। ତ ହେଟା ମାନେ ଷ୍ଟ୍ରଙ୍ଗ ନାଇଁ ଥାଇ, ମାନେ ଟିକେ ଇଏ ଟାଇପ୍‌ର ଥିଲା। 400 ଟଙ୍କା ତାର୍ ରେଟ୍ ପଡ଼ିଥିଲା, ହେଥିଲାଗି ତ ହେଟାକେ ରିଟର୍ନ କରିଦେଲି। ଆଉ ତାର୍ ପରେ ଇଟାକେ ମଗେଇଥିଲି। ତ ଇଟା ଲାଇଟ୍ ଲାଗି ମତେ ବେଶୀ ଭଲ୍ ଲାଗଲା ଇ ଟ୍ରାଇପଡ୍‌ଟା। ତ ଯେନୁ କମ୍ ଲାଇଟ୍ ଥିଲେ ବି ଇଟା ୟୁଜ୍ କରି ହେବା, ହେଥିଲାଗି ବେଶୀ ୟୁଜଫୁଲ୍ ଲାଗଲା। ତ ସେ ଷ୍ଟାଣ୍ଡ ବାଲାଟା ଭାବୁଥିଲି ମୁଇଁ ମଗାମି କହିକରି, ତ ଦେଖଲି ଲାଇଟ୍‌ର ସୁବିଧା ଲାଗି ବୋଲି ଡାଇରେକ୍ଟ ଇଟାକେ ମଗେଇଦେଲି। ଆଉ ଟ୍ରାଏ କରି କରି ଦେଖୁଁ କେନ୍ତା ବାହାରୁଛେ କାଣା ନାଇଁ କହିକରି। ତ ବାକି ଭଲ୍ ବାହାରଲା। ତ ଟିକେ ଅତକା ପଇସା ଦେଲେ ନାଇଁ କେଁ ଜିନିଷ୍ ଭଲ୍ ବାହାରସି। ଆଉ କମ୍ ରେଟ୍‌ରଟା ଯେନ୍ତା ହେଲେ ବି ଟିକେ ଡୁପ୍ଲିକେଟ୍ ଥିସି। ତ 1100 ଟଙ୍କାଟା ଇନୁ ନେନ। ତ ଦେଖୁନ୍, ଇଟା ରାତିର୍ ପୁରା 12 ବଜିଥିଲାନ। ତ ଫ୍ରେଣ୍ଡସ୍, ଆଜିର ଭିଡିଓଟା ଯଦି ମୋର୍ ଭଲ୍ ଲାଗ୍‌ବା ବେଲେ ଆଉ ଥରେ କହୁଛେଁ, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଆଉ ଆଜିର ଛୋଟେ ଭିଡିଓଟା ମୋର୍ କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ କରି କରି ବତାବେ। ଦେଖା ହେମା ନେକ୍ସଟ ଭିଡିଓରେ। ଧନ୍ୟବାଦ।